ତ ସାଙ୍ଗମାନେ, ଆପଣମାନେ ଥମ୍ବନେଲ୍ ଦେଖିକିରି ଜାନି ସାରିଛନ୍, ଆଜି ଆମେ ମନୋଜ ମେହେର ଆଜ୍ଞାକର କଲେକ୍ସନ ଦେଖମା। ଦେଖମା, ଆଜ୍ଞା ଘରେ ତ ସବୁ ଥର ବୁହାସେନ୍ କଲେକ୍ସନ ବଢ଼ିଆ ବଢ଼ିଆ ଆନସନ୍। ଦେଖମା ଆଜି ଆମକୁ ଭିଡିଓରେ କାଣା କଲେକ୍ସନ ଦେଖବାକେ ମିଲବା। ଭିଡିଓକେ ଲାଷ୍ଟ ତକ୍ ଦେଖବେ, ଲାଇକ୍ ବି କରବେ, ସେୟାର ବି କରବେ, ଆଉ କାଁ ବୋଲସନ୍ ଯେ ସବସ୍କ୍ରାଇବ ବି କରିଦେବେ। ତ ଯାଉଁ ଆଜ୍ଞା ସାଙ୍ଗେ ଭେଟ ଘାଟାମା। ଆରେ ୱାହ, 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 ଆଜିର କଲେକ୍ସନ ଆପଣମାନେ ଦେଖୁନ୍, କଡ଼ା କଡ଼ା କଲେକ୍ସନ ଆନିଛନ୍। ୱାଓ, ଆଜି ଆଜ୍ଞା ବଢ଼ିଆ ଲାଗୁଛେ କଲେକ୍ସନ, ମାନେ ପୁରା ସଜେଇ ନେଇଛନ୍, ବଢ଼ିଆ ଲାଗୁଛେ। ଆଜ୍ଞା ଜୁହାର। ଜୁହାର ଆଜ୍ଞା। କେନ୍ତା ଅଛନ୍ ଆଜ୍ଞା? ଭଲ୍। ପୁରା ବିଜି ରହୁଛନ୍, କହିଲେ ଶୁନବାର ବି ନାଇଁ। ତ ଆଜି ତ ପୁରା କଡ଼ା କଡ଼ା କଲେକ୍ସନ ଆନିଛନ୍, ପୁରା ନୂଆ ବୁହାସେନ୍ କଲେକ୍ସନ ଆଜ୍ଞା। ହଁ। ଆଜି ରେଞ୍ଜ ଆମକୁ କେତେରୁ କେତେ ଦେଖବାକେ ମିଲବା? ଆଜି ରେଞ୍ଜ 3200ରୁ ଆରମ୍ଭ ହେ, 9500 ତକ୍ ଆସବା। ଆରେ ବାହ, ତ ଆଜ୍ଞା ଇଟା ଯେନ୍ ପହଲା ଲଗେଇଛନ୍, ଇଟା ଥମ୍ବନେଲ୍ କଲେକ୍ସନ ନା? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସବୁଥିରୁ ପହଲା ଆଜ୍ଞା ଇ କଲେକ୍ସନଟା ଦେଖାବେ। ମୋର୍ ଇ ଭିଡିଓ ବନାଲା ଦିନୁ ଇଟା ପହଲା ଦେଖଲି କଲେକ୍ସନଟେ। ଦେଖୁନ୍, ରାମା ଗ୍ରୀନ ଆର୍ ବ୍ଲୁ କଲର ଦେଖୁନ୍, ପୁରାପୁରି ପହଲା ନୂଆ କଲେକ୍ସନ ହେ। ଆଜ୍ଞା, ଇଟା ଗୁଟେ ଅଛେ କି ଆର୍ 10-15ଟା ଅଛେ? ଗୁଟେ, ଗୁଟେ। ମାତ୍ର ଗୁଟେ? ୱାନ୍ ପିସ୍ ହେ। ୱାନ୍ ପିସ୍ ହେ। ଠିକ୍, ଠିକ୍, ଠିକ୍। ଦେଖମା, ବଡି ସାଇଡ୍ ଦେଖିଦେମା। ଆଜ୍ଞା, ପୁରା ସଟାକରି ତାର ଦାମ ବି ବତେଇଦେବେ ଆମକୁ। ଫାଇନାଲ ଦାମ ବତାବେ। 8500। 8500। ଠିକ୍। ବ୍ଲାଉଜ ପିସ୍ ବି ଆଏବା ନାଇଁ? ହଁ। ଠିକ୍। ତାର ବାଦେ ଦେଖୁନ୍, ଆର୍ ଗୁଟେ ଥମ୍ବନେଲ୍ ଥି ଦିଆ ହେଇଛେ କଲେକ୍ସନ, ସେଟା ବି ଆପଣମାନେ ଦେଖିନଉନ୍। ଆପଣମାନକୁ ଇଟା ସାଇନିଂ କଲେକ୍ସନ ମିଲୁଛେ, ଇତାର କଲର ଆପଣମାନେ ଚମକ ଦେଖି ପାରୁଛନ୍, ଇଟା ପାଟ କଲର ହେ। ଦେଖୁନ୍, ଆଜ୍ଞାଙ୍କର ଯେନ୍ତା ଦେଖୁଛନ୍ ଆପଣମାନେ, ଭଲସେ ଦେଖୁନ୍, ଇତାର ବଡି, ଏ ମୁହଁ ସାଇଡ୍ ବି ଦେଖିନଉନ୍, ପୁରାପୁରି ସଠିକ୍ ଦାମ ବତାବେ। ଇଟା ବି 8500। 8500, ବହୁତ ବଢ଼ିଆ। ବ୍ଲାଉଜ ପିସ୍‌ରେ ହାତର ୱାର୍କ ହେଇଛେ। ଆର୍ ଗୁଟେ ଥମ୍ବନେଲ୍ ବାଲା କଲେକ୍ସନ ଦେଖୁନ୍। ତାର ବାଦେ ଆଉ ଦୁଇଟା ପିସ୍ ଦେଖମା ଥମ୍ବନେଲ୍ କଲେକ୍ସନ, ତାର ବାଦେ ବାକି କଲେକ୍ସନ ଆମେ ଦେଖମା। ଏଟା ଛଅ ଧଡ଼ି ଅଛେ। ଛଅ ଧଡ଼ି ବାଲା। ଦେଖୁନ୍, ପହଲା ଆପଣମାନେ ଦେଖୁଥିବେ ଇ କଲେକ୍ସନ। ଇଟା ବି ଆଜ୍ଞା ଦୁଇ ଚାରଟା ମିଲିଯିବା କି ଗୁଟେ ହିଁ ଅଛେ? ଗୁଟେ ୱାନ୍ ପିସ୍, ସବୁ ଶାଢ଼ୀ ୱାନ୍ ପିସ୍। ଓହୋ। ୱାନ୍ ପିସ୍ କଲେକ୍ସନ, ଫାର୍ଷ୍ଟ ପିସ୍ ହେଇଛେ ଇଟା। ୱାନ୍ ପିସ୍ କଲେକ୍ସନ ନି? ସେକେଣ୍ଡ ପିସ୍ ଆସେ ନୁହେଁ। ଚଲୋ ଠିକ୍। ଦେଖମା, ଇତାର ବ୍ଲାଉଜ ପିସ୍। ହଁ, ଇଟା ଆଞ୍ଚଲ ନି? ହଁ। ଆଚ୍ଛା, ଆଚ୍ଛା, ଏନ୍ତା କାମ ମିଲବା ନି ବ୍ଲାଉଜ ପିସ୍? ଇତାର ବି ପୁରା ସଠିକ୍ ଦାମ ବତାବେ। 8000 ଟଙ୍କା। 8000 ଟଙ୍କା। ଇହାଦେ ଆଜ୍ଞା ଆର୍ ଦୁଇଟା ଯେନ୍ ହାତେ ଧରିଥିଲେ ହେଟା ଦେଖାବେ ତ ପହଲା। ଇଟା ନାଇଁ? ଇଟା। ଇଟା। ତାର ବାଦେ ଆର୍ ଗୁଟେ କଲେକ୍ସନ ଧରିଥିଲେ ହେଟା ଦେଖାବେ। ହଁ, ଦେଖା। ଦେଖୁନ୍, ଓ ଭାଇ, ଲହରୀ ସପ୍ଟା କଲେକ୍ସନ ଦେଖୁନ୍। ଆର୍ ଇତାର ବାନ୍ଧ ମଧ୍ୟେ କାଣା କାମ ହେଇଛେ ଆପଣମାନେ ଦେଖୁନ୍, ହାତୀ। ଡବଲ ସପ୍ଟା। ଡବଲ ସପ୍ଟା। ଆଜ୍ଞା, ଇଟା ତ ପୁରା ଏକଲୁମା 12,000 ନୁ କମ୍ ନାଇଁ ଆସେ। ହଁ, ମାର୍କେଟ କେ ଗଲେ ତ 12,000 ଟଙ୍କା ପଡବା। ଆର୍ ଆପଣଙ୍କୁ ପଡବା ଆମକୁ? 8500। 8500। ସାଙ୍ଗେ ବ୍ଲାଉଜ ପିସ୍। ଠିକ୍। ଦେଖୁନ୍, ଆର୍ ଗୁଟେ ଥମ୍ବନେଲ୍ କଲେକ୍ସନ ଦେଖୁନ୍। ଓ ଭାଇ, ଦେଖୁନ୍, ପୁରାପୁରି ହେଭି ଗର୍ଜିୟସ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଆପଣମାନେ ଦେଖି ପାରୁଛନ୍। ଦେଖୁନ୍, ଫୁଲ୍ ବଡିର କାମ, ଫୁଲ୍ ସ୍କ୍ରିନରେ। ଆର୍ ଇତାର ଦାମ ବି ଆମେ ଜାନମା ଆଜ୍ଞା। କେତେ ଲଗାବେ ଇଟା? 8500। 8500। ଦେଖୁନ୍, ଇତାର ବ୍ଲାଉଜ ପିସ୍‌ର କାମ। ତ ଆଜ୍ଞା, ଆଜିର ଭିଡିଓ କେତେ, 15-20 ମିନିଟ୍ ହେବା କି ଅଧା ଘଣ୍ଟା ହେବା? ଲଙ୍ଗ ଭିଡିଓ ନାଇଁ କରୁ, ସର୍ଟ ଭିଡିଓ କର୍ମା। ଇହାଦେ ଗ୍ରାହକର ଡିମାଣ୍ଡ ସର୍ଟ ଭିଡିଓ ଅଛି। ତ ଆଜ୍ଞା, ଇ ସାନ୍ ଭିଡିଓ ମାନେ କେନ୍ତା କର୍ମା? ସାନ୍ ଭିଡିଓ ସବୁ ନେକ୍ସଟ ଭିଡିଓରେ ଦେଖବାର କେ ପାଇବେ। ଚଲୋ। ଯଦି ସାନ୍ ଭିଡିଓ ଲାଗି କିଏ ମାଗବେ ବୋଲେ ଆମେ ଫଟୋ ଦେବା। ଚଲୋ ଫିର୍ ଠିକ୍ ହେ। ଇତାର ଦାମ ନାଇଁ ବତାଲେ? 8500। ଓ ଆଚ୍ଛା, ଥରେ ବତାଲେ, ମୁଇଁ ପାସରି ନେଲି। ନେକ୍ସଟ କଲେକ୍ସନ ଆମେ ଦେଖମା। ଆରେ ବାହ, ଦେଖୁନ୍। ବଡ଼ କଲେକ୍ସନ। ଓ ଭାଇ। ଖାଲି ବଡ଼ କଲେକ୍ସନ ନି? ହଁ। ଭୁଆସେନ୍ କଲେକ୍ସନ ଦେଖୁନ୍, ନୂଆ ଭୁଆସେନ୍ କଲେକ୍ସନ, ନୂଆ ଭୁଆସେନ୍ ବୋଲି ନାଇଁ, ମା ମଉସୀ ବାଇ ମାନେ ବି ପିନ୍ଧି ପାରବେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର କଲେକ୍ସନ ମାନେ। କେତେ ଲଗାବେ ଇଟା? 8500। 8500। ଦେଖୁନ୍, କଲେକ୍ସନ କେନ୍ତା କେନ୍ତା ଆନିଛନ୍ ଆଜ୍ଞା ଘରେ। ଦେଖୁନ୍ ସାର୍, ଲୁଭେଇ ଯିବେ। ଦେଖୁନ୍, ପୁରା ଦାଲ ଭାତ ଆର୍ ନାଇଁ ରୁଚେ ଦେଖୁନ୍। 8500। 8500। ଶାଢ଼ୀ ନେମି ମାନେ ନେମି, ଏନ୍ତା ଏନ୍ତା କଲେକ୍ସନ ଆପଣମାନେ ହେବେ ଦେଖୁନ୍। 8500। ଯେନ୍ଟା ଦେଖବେ ସାଙ୍ଗେ ସାଙ୍ଗେ ଆପଣମାନେ ବେଟି ନେବେ ଟୋପୋ କରି। ଦେଖୁନ୍, କେନ୍ସିଟା ବାହାନି ଆପଣ ବାହାନି ନାଇଁ ପାରନ୍। ଦେଖୁନ୍, ବଛା ବଛା କଲେକ୍ସନ ଦେଖୁନ୍, ଯୋଡ଼ି ଭିତରୁ ଫେରେସ୍ ବାହାରିଛେ। ଆରେ ୱାହ, ଟ୍ରିପଲ ଧଡ଼ି ସବ୍, ଲହରୀ ସପ୍ଟା। ଆରେ ବାପ ରେ ବାପ, ଟ୍ରିପଲ ଲହରୀ ସପ୍ଟା। ଜାନମା ଇତାର ଦାମ, ପହେଲା କାମ ଆମେ ଦେଖମା। ଦେଖୁନ୍, କେନ୍ତା କାମ ହେଇଛେ। ବଡି ସାଇଡ୍ ଆମେ ଦେଖିନେଲା, ମୁହଁ ସାଇଡ୍ ବି ଦେଖିଦେମା। ଦେଖୁନ୍, ଇଟା ଆଜ୍ଞା ମାଛ ଆଜ୍ଞା, ଇଟା ମାଛ ଆର୍ ମୟୂରୀ ନି? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ଲାଉଜ ପିସ୍ ବି ବହୁତ ବଢ଼ିଆ କାମ ହେଇଛେ। କେତେ ଆଇବା ଇଟା? 9500। 9500। ଆର୍ ଦେଖୁନ୍, ଆର୍ ଗୁଟେ କଲେକ୍ସନ। ପୁରା ଜଡ଼ି ଭିତରୁ ଫ୍ରେଶ ଫ୍ରେଶ କଲେକ୍ସନ ଆପଣମାନଙ୍କୁ କାଢ଼ିକି ଦେଖାଉଛେ। ଆଜ୍ଞା, ଏଟା କେନ୍ କିସମର ସପ୍ଟା କାମ ହେଇଛେ? ଏଟା ନୂଆ ଡିଜାଇନ ସପ୍ଟା ଅଛି। ଆରେ ୱାହ, ଗୁଟେ ନୂଆ ପ୍ୟାଟର୍ନ ଗୁଟେ ହେଇଛେ। ଦେଖୁନ୍ କଲେକ୍ସନ, ପୁରା ନୂଆ ଭୁଆସନ ମାନଙ୍କର ଲାଗି ଚମକତା ଦମକତା କଲେକ୍ସନ। ଆର୍ ଇତାର ମୁହଁ ସାଇଡଟା ଦେଖିଦଉନ୍, କେନ୍ ହିସାବେ ହେଇଛେ। ପୁରା ଭୋକ୍ ସୋସ୍ ମେଟି ଯିବା, ରାତି ଝୁମରା ନାଇଁ ଲାଗେ। ଦେଖୁନ୍। ଏଟା ତ ବ୍ଲାଉଜ ପିସ୍। ଆହା, ପୁରାପୁରି ଅରିଜିନାଲ ଦାମ ବତଉନ୍। 8500। 8500। ଦେଖମା, ଆଉ କେନ୍ କେନ୍ କିସମର ଶାଢ଼ୀ ମାନେ ଆଜ୍ଞା ଆନିଛନ୍। ଆରେ ୱାହ, ଆଜ୍ଞା, ଏନ୍ତା ଚମକ ବାଲା ଶାଢ଼ୀ ଯେନ୍ ଆନିଛନ୍, ଧୁଇଲା ବାଦ ଇତାର ଚମକ ନାଇଁ ପଲେ ତ? ଆଉ ଟିକେ ଅଧିକା ହେବା। ଆର୍ ଅଧିକା ହେବା? ଅଧିକା ହେବା। ଏନ୍ତା ଆଜ୍ଞା। ଦେଖୁନ୍, କଲେକ୍ସନ ଦେଖୁନ୍, ଓ ଭାଇ, ଦେଖୁନ୍, ସବଟା କାମ ମାନେ ଦେଖୁନ୍ କେନ୍ତା ହେଇଛେ। ଫୁଲ୍ ବଡି କାମ ଦେଖିଲେ, ମୁହଁ ସାଇଡ୍ ଦେଖୁନ୍। ଆଜ୍ଞା, ଇତାର ଦାମ ବତାମା କି କେନ୍ତା? ବତାମା, 9500। ସବୁ ଜିନିଷର ଆମେ ଦାମ ବତାମା, କିଛି ହାଇଡ୍ ନାଇଁ ରଖୁ। ଲୁକା ଛୁପା ଏନ୍ତା ନାଇଁ ତ? ନାଇଁ, ଏନ୍ତା ଲୁକା ଛୁପା କିଛି ନାଇଁ। ଫାଇନାଲ ଦାମ 9500 ବତେଇଛନ୍। 9500। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଓ ଭାଇ, ଆଜ୍ଞା, ଇଟା କେତେ ନମ୍ବର ସୂତାରେ ଦେଖଉଛନ୍? 120, 120। ଏକ ନମ୍ବର। ଦେଖୁନ୍, ଖାଲି ଆଜ୍ଞାଙ୍କର କଥାକେ ଆପଣମାନେ ନାଇଁ ଶୁଣୁନ୍, ଆପଣମାନେ ଇନକେ ଆସୁନ୍, ଏନ୍ତା ଟାମଡ଼ି କରି ଘାଏ ଦେଖୁନ୍, ସଲ୍ଡି ନାଇଁ ଯିବେ ବେଲେ ମତେ କହେବେ। ବଡି ସାଇଡ୍ ଆପଣ ଦେଖିନେଲେ, ଆର୍ ଇତାର ମୁହଁ ସାଇଡ୍ ଦେଖୁନ୍, ଫାଇନାଲ ସଠିକ୍ ଦାମ ବତଉନ୍ ଆଜ୍ଞା। ପହଲା ବ୍ଲାଉଜ ପିସ୍‌ଟା ଦେଖେଇ ଦେସି, ତାପରେ ରେଟଟା କଲେ ଭଲ ଲାଗବା। ଏନ୍ତା ଆଜ୍ଞା, ବେଲେ ଦେଖମା। ଓ ଭାଇ, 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 ଦେଖୁନ୍। ଏଟା ବ୍ଲାଉଜ ଆସବା। ଆଜ୍ଞା, ଇଟା 12,000 ଟଙ୍କା ନୁ ଟଙ୍କାଟେ କମ୍ ନାଇଁ ହୁଏ। ଆମର 9500। 9500। ହଁ। ଆର୍ ଧଡ଼ି ଥି କାଣା ଟେଙ୍ଗନି ଟୁଙ୍ଗନା କାଣା ଅଛେ ଦେଖମା। ଆଚ୍ଛା, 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 ଠିକ୍, ଠିକ୍। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, କେନ୍ କିସମର ଦେଖାବେ ଆପଣମାନକୁ ଆଜ୍ଞା ଘରେ, ବାଛି ବାଛି ଦେଖଉଛନ୍, ଦେଖୁନ୍। ଆରେ ବାହ! ଛଅ ଧଡ଼ି ବାଲା। ଛଅ ଧଡ଼ି ବାଲା। ଆଜ୍ଞା, ଇଟା ମୁଇଁ ସବୁଠାନେ ଇ କଲେକ୍ସନ ମୁଇଁ ଦେଖୁଛେଁ। ଦାମ ବି ମୁଇଁ ଜାନିଛେଁ। ଆମକୁ ଇଟା କେତେ ଟଙ୍କା ଲଗାବେ? 7500। 7500। ଦେଖୁନ୍, ଜୀବଜନ୍ତୁ ଆପଣମାନେ ମୁହୁର ବାନ୍ଧ ଥି ପାଇଯିବେ, ବ୍ଲାଉଜ ପିସ୍‌ର କାମ। ଠିକ୍, 7500 ଆଜ୍ଞା। 7500। ଠିକ୍, ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ। ଦେଖୁନ୍, କେନ୍ତା କାମ ହେଇଛେ। କାମ ଆପଣମାନେ ଦେଖୁନ୍, ପୁରା ସଫା ସଫା କାମ ମାନେ ପାଇବେ। ଆର୍ ଆଜ୍ଞା, ଶାଢ଼ୀ ମାନେ କିଛି ଅସୁବିଧା ବାହାରିଲେ ହେଟା ରିଟର୍ନ ହଉଛେ ତ? ରିଟର୍ନ ହଉଛେ। ହଉଛେ ନାଇଁ? ହଉଛେ। ଡ୍ୟାମେଜ ଆସଲା ବେଲେ ରିଟର୍ନ ସିଓର ହେ। ସିଓର ହେ ନାଇଁ? ହଁ। ଦେଖୁନ୍, ଇତାର ବି ପୁରାପୁରି ଅରିଜିନାଲ ଦାମ ବତାବେ। 7200। 7200। ଠିକ୍। ଦେଖମା, ଖାଲି ବଛା ବଛା କଲେକ୍ସନ। ଆଜ୍ଞା, ଇଟା ହାତ ବୁନା ହେ ତ? ସବୁ ହାତ ବୁନା। ଇଥି ଜଳି ଜୁଳା ମିକ୍ସ ନାଇଁ ତ? କିଛି ମିକ୍ସ। ପୁରା ସୂତା ହେ? ପୁରା ସୂତା। ଦେଖୁନ୍। ଅରିଜିନାଲ ସୂତା। ପୁରା। ବେଲେ ଏଟା କେତେ ଲମ୍ବା ଆସିଯିବା? 12 ହାତ। ପୁରା 12 ହାତ। ବ୍ଲାଉଜ ପିସ୍ ସାଙ୍ଗେ 14 ହାତ ଆସବା। 14 ହାତ ଆସବା। ବ୍ଲାଉଜ ପିସ୍ ସାଙ୍ଗେ। ଆର୍ ଇଟା ମୁଇଁ ଘିନମି ଇନୁ ବେଲେ କେତେ ପଡ଼ବା? 7000 ଟଙ୍କା ମାତ୍ର। ମାତ୍ର 7000? 7000। ଆରେ ଭାଇ, ଦେଖୁନ୍, ଶାଢ଼ୀକେ ଦେଖୁନ୍, କିଛି ନାଇଁ ହେଲେ ବି ଆପଣଙ୍କର 2-3 ହଜାର ଅତକା କେନୁ ନେବେ ବେଲେ ବାଜି ଯିବା। ଦେଖୁନ୍, ଆର୍ ଗୁଟେ କଲେକ୍ସନ, ଧଡ଼ି ସପ୍ଟା ସାଙ୍ଗେ ପାଟ ଧଡ଼ି ବାଲା କଲେକ୍ସନ ଦେଖୁନ୍, ପୁରାପୁରି ଅରିଜିନାଲ ପାଟ ଶାଢ଼ୀ ଆପଣମାନେ କହେବେ। ବଡି ସାଇଡ୍ ଦେଖଲେ, ମୁହଁ ସାଇଡ୍ ଦେଖୁନ୍। ତ ଆଜ୍ଞା, ଇଥର ବି ଆମକୁ ପହଲା ବ୍ଲାଉଜ ପିସ୍ ଦେଖେଇ ଦଉନ୍, ଆର୍ ଇତାର ପୁରାପୁରି ଜେନୁଇନ୍ ପ୍ରାଇସ୍ ବତାବେ। 7000 ଟଙ୍କା। ମାତ୍ର 7000 ଟଙ୍କା। ନେକ୍ସଟ ଦେଖମା, ଆଉ କାଣା କଲେକ୍ସନ ମାନେ ଅଛେ, ଆଜ୍ଞା ଘରେ ଆଇନଛନ୍। ଆଜ୍ଞା ନିଜେ ଏଇଟା କଲେକ୍ଟ କରୁଛନ୍? ସବୁ ନିଜେ କଲେକ୍ସନ। ଏକ ନମ୍ବର, ଏକ ନମ୍ବର କଲେକ୍ସନ ଦେଖୁନ୍। ୱାଓ, ମତେ ଷ୍ଟାର୍ଟିଂ ନୁ ଆଜ୍ଞାକର ନୂଆ ଭୁଆସେନ କଲେକ୍ସନ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଭୁଆସେନ କଲେକ୍ସନ। ଆପଣମାନକୁ ସେ ସାନ ଶାଢ଼ୀ ମାନକୁ ଦରକାର ବି ତ ସେଟା ବି ମିଲିଯିବା, ଆଭେଲେବଲ୍ ଅଛେ। ଇତାର କେତେ ରେଞ୍ଜ ରଖିଛନ୍? 6500। 6500। ଆଜ୍ଞା, ଯେନ୍ ସାନ ଶାଢ଼ୀ ମାନେ ସେଟା କେତେରୁ କେତେ ରେଞ୍ଜ ଭିତରେ ରଖିଛନ୍? 2200-2500ରେ ଆପଣ ପାଇଯିବେ। 2200-2500ରୁ ଷ୍ଟାର୍ଟିଂ ହେଇକିରି ଆମର 9500 ତକ ଅଛି। ବହୁତ ବଢ଼ିଆ, ଠିକ୍। ଆର୍ କାଣା କଲେକ୍ସନ ମାନେ ଅଛେ? ଲାଷ୍ଟରେ ଏଟା ବି ଗୁଟେ ଦୁଇଟା ଦେଖେଇଦମା। ଆଚ୍ଛା, ଠିକ୍ ଅଛେ। ଦେଖମା, ଗୁଟେ ଯୁଡ଼େ ଆପଣଙ୍କୁ ଦେଖେଇଦେମା, ଆପଣଙ୍କର ମାନେ ସାଟିସ୍ଫାକ୍ସନ ଲାଗି। ଦେଖୁନ୍, କଲର ଆପଣମାନେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଆଜ୍ଞା, ଦେଖି ସେ ଟିହା କଲର ବୋଲସନ୍। ଟିହା କଲର କହେସନ୍ ନି? ହଁ। ଦେଖୁନ୍। ଆର୍ ତ ଇଂଲିଶରେ କହେମା ବେଲେ? ଟି ବ୍ଲୁ। ଟି ବ୍ଲୁ। ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ମୁହଁ ସାଇଡ୍, ଏଥି ବି ବ୍ଲାଉଜ ପିସ୍‌ର ୱାର୍କ ଦେଖୁନ୍ କେନ୍ତା ହେଇଛେ। ଆର୍ କେତେ ଇନୁ ପଡ଼ିଯିବା ଘିନଲେ? 6500। 6500। ସବୁ କିଛି କଲେକ୍ସନ ଦେଖମା, ସେଟା ଯେନ୍ ଡିସପ୍ଲେ କରାହେଇଛେ, ସେତାର ବି ଦାମ ମାନେ ଜାନମା। ଦେଖୁନ୍, ଆର୍ ଗୁଟେ collection. Double border. Double border. ଆଜ୍ଞା, ଯାହିଁ ଗଲେ ତ 6500 ପଡୁଛେ, ଆମକୁ ଇନୁ କେତେ ପଡ଼ିଯିବା? 6300। 6300। ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ ପ୍ରାଇସ୍ ରଖା ହେଲା 6300। ଆର୍ ଦେଖୁନ୍ କଲେକ୍ସନ, ବହୁତ ବଢ଼ିଆ, ବହୁତ ବଢ଼ିଆ। ଦେଖୁନ୍। 6300। 6300, ଡବଲ ବର୍ଡର 6300। ଛୁଚ୍ଛା ସବୁ ଠାନେ ଇଟା ହାର୍ଲିଂ ହଉଛେ, ବିହାଘରିଆ ଲାଗି 6500 ହେଇଯାଇଛେ, 6000, 7000 ହେଇଯାଇଛେ ଡବଲ ଧଡ଼ି। କାହିଁ ଦେଖୁନ୍, 6300 ଟଙ୍କାରେ ଗଦା ଗଦା, ଟରକ ଟରକ, ବୁଝା ବୁଝା ଦେଖୁନ୍। ଯେନ୍ଟା ନେବେ 6300। ଓ ଭାଇ, ଯେନ୍ଟା ନେବେ 6300, ଡବଲ ବର୍ଡର ଆଜ୍ଞା। 120, 120। ଡବଲ ବର୍ଡର, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ। क्या बात है! ଦେଖୁନ୍, ଇଟା କେନ୍ତା କାମ ହେଇଛେ ଆପଣମାନେ ଦେଖୁନ୍। ସେ ନାନୀ ପିନ୍ଧୁନ୍ କି ବହେନ ପିନ୍ଧୁନ୍ କି ମା ପିନ୍ଧୁନ୍ କି ଭାଇ ପିନ୍ଧୁନ୍, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଦେଖୁନ୍ କେତେ ସୁନ୍ଦର ହେଇଛେ। ଟିକେ ବଜେଟ୍ ଆଇଲା ଲେଖେନ୍ ଲାଗୁଛେ ଆଜ୍ଞା। 5300। 5300। Blouse piece. ଦେଖୁନ୍ କେନ୍ତା ହେଇଛେ, ମାତ୍ର 5300। ଇହାଦେ ଆମେ ଦେଖମା ଆପଣମାନଙ୍କର ଫୁଲ୍ ବଜେଟ୍ କଲେକ୍ସନ। ଆଜ୍ଞା, ଇଟା ଥାନ୍ ଡିଜାଇନ? ନାଇଁ, ନାଇଁ, ଥାନ୍ ଡିଜାଇନ ମିଶେ। ଆର୍? ଧଡ଼ି ବାଲା ଅଛେ। ଧଡ଼ି ବାଲା, ସରି, ସରି। ହଁ। ମୁଇଁ ଆଉ ଧ୍ୟାନ ନାଇଁ ଦେଇ। ଏଟା ଦେଖୁନ୍, ଧଡ଼ି ବାଲା ଏ। ଠିକ୍। ତ ଇଥି ବ୍ଲାଉଜ ପିସ୍ ଆଏବା? ଆସବା। ଆଚ୍ଛା, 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 ଠିକ୍। ପୁରାପୁରି ଆପଣଙ୍କର ବେପାରୀ ଦାମ ବତଉନ୍ ଆଜ୍ଞା। 4500। 4500। ବ୍ଲାଉଜ ପିସ୍ ସାଙ୍ଗେ ନାଇଁ? ବ୍ଲାଉଜ ପିସ୍ ସାଙ୍ଗେ। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଓ ଭାଇ। ଦେଖୁନ୍ ଭେରାଇଟି। ସୂତା ଶାଢ଼ୀର ଚମକ ଆପଣମାନେ ଦେଖୁନ୍, କେନ୍ତା ହେଇଛେ। ଆରେ ବାହ, ଦେଖୁନ୍, ରାଏତ୍ ବେଲି ବାହାରିବେ ବେଲେ ବି ପୁରା ଦେଖୁନ୍, ପୁରା ଦୋଗ ଦୋଗ ଦିଶୁଥିବେ। ଦେଖୁନ୍, ତେରିକା ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଆପଣମାନେ ଦେଖୁନ୍, କେନ୍ କଲର, କେନ୍ ଡିଜାଇନ, କେନ୍ ପ୍ୟାଟର୍ନ ଦରକାର, ଦେଖୁନ୍। 4500। ସବୁ 4500। ଆଉ ଇଟା ଗୁଟେ ଦେଖୁନ୍, ବନେଇ ଚଲୁଛେ ଇ ଶାଢ଼ୀ। ଆପଣମାନେ ଗାଁ ପଡ଼ା ସହର ଯେନ୍ ଗଲିକେ ଢୁକବେ, ଇ ଡିଜାଇନ ପ୍ରାୟ ପାଇବେ। ଇତାର ଦାମ ବି ଆପଣମାନେ ଜାନିଥିବେ। ଆମକୁ ପୁରାପୁରି ଅରିଜିନାଲ ଦାମ ବତାବେ। 4000 ଟଙ୍କା। 4000 ଟଙ୍କା, ଠିକ୍। ଆର୍ କାଣା ବାହାରିବା? ଦେଖୁନ୍। ଇଟା ବି 4000 ଆସବା। ଇଟା ବି 4000 ଆସବା। ଦେଖୁନ୍। କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ। ଏଟା ବି 4000 ଆସବା। 4000 ଆସିଯିବା। ଠିକ୍ ହେ। ତ ଆଜ୍ଞା, ଆମକୁ ପୁରା ଦନାନ ଦନାନ ଫୁଲ୍ ସ୍ପିଡ୍ ଦେଖୁନ୍। 4000 ଆଜ୍ଞା? 4000। ଏଟା ବ୍ଲାଉଜ ପିସ୍ ବାଲା? ହଁ, ସବୁ ବ୍ଲାଉଜ ପିସ୍, ସବୁ ଶାଢ଼ୀରେ ବ୍ଲାଉଜ ଆସବା। ସବୁ ଶାଢ଼ୀରେ ବ୍ଲାଉଜ ପିସ୍ ଆଇବା। ଠିକ୍ ହେ। ତ ଏଥର ଆଜ୍ଞା ଆମେ କେନ୍ତା କର୍ମା? ଦେଖାବି କେତେଟା? ଇଟା ଅଛେ? 3500। 3500, ପ୍ରଜାପତି ଡିଜାଇନ। ହଁ। ଆଉ ଟେରାକୋଟା ଡିଜାଇନ, 3500। ଦେଖୁନ୍, 3500 ଟଙ୍କାର କଲେକ୍ସନ। ପୁରା ଭଲ୍ ଭାବେ ଆପଣମାନେ ଫୁଲ୍ ସ୍କ୍ରିନରେ ଦେଖିପାରୁଛନ୍। 3500। 3500। ଠିକ୍। ଦେଖୁନ୍, କଲେକ୍ସନ ଦେଖୁନ୍, ଚମକ ବାଲା କଲେକ୍ସନ, ଚମକ ବାଲା ଶାଢ଼ୀ 3500। ଆର୍ ଇଟା ଦେଖୁନ୍, ଇଟା ତ ସବୁଠାନେ ଚଲୁଛେ। ଇଟା ଦେଖୁନ୍। ସବୁ ବ୍ଲାଉଜ ପିସ୍ ବାଲା। ସବୁ ବ୍ଲାଉଜ ପିସ୍ ବାଲା, 3500। 3500। ଆର୍ ଦେଖୁନ୍, ଆର୍ କେତେଟା କଲେକ୍ସନ ରହେଲା, ତାର ବାଦେ ଆମେ ଡିସପ୍ଲେ ବାଲା କଲେକ୍ସନ ଦେଖମା, ସେତାର ଦାମ ଜାନମା। ଦେଖୁନ୍, ଇଟା ଏକ ମୁହିଁ ଆଜ୍ଞା? ଏକ ମୁହିଁ। ଦୁଇ ମୁହିଁ, ପାଞ୍ଚ ମୁହିଁ, ସାତ ମୁହିଁ? ନାଇଁ। ଆଉ? ପାଟଲି। ଆଚ୍ଛା, ଆଚ୍ଛା, ଆଚ୍ଛା। ପାଟଲି ଶାଢ଼ୀ, ଯେନ୍ଟା ଆମର କୁଞ୍ଚରେ ୱାର୍କ ମିଲସି ନାଇଁ କେଁ? ଆଚ୍ଛା, ଆଚ୍ଛା। ଆଚ୍ଛା, ଆଚ୍ଛା। ଇଟା ତାର ମୁହଁ ହେ। ଇଟା ଆଞ୍ଚଲ ହେ, ତାର ମୁହଁ ହେ। ଆଚ୍ଛା। ଇଟା ପାଟଲି ହେ। ଇଟା ତାର କୁଞ୍ଚ ପଡ଼ବା। ନୀଲି କଲର ତ ଦେଖଲେ ଆଜ୍ଞା ମନର ମଇନା ଉଡ଼ି ହେସି ମୋର୍, ଆଉ କାଣା କହେମି। ତ ଏଥର ଆଜ୍ଞା ଟିକେ ଖାଡ଼ ହେଇଯିବେ। ଆଉ 3500 ଆସବା। 3500। ଇଟା ଗୁଟେ ରହିଛେ କେଁ? ଇଟା ବି ଗୁଟେ 3500 ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, 3500। ତ ଆର୍ ରହି, ଓହୋ, ଇଟା ଗୁଟେ ରହିଛେ ଦେଖୁନ୍, ମେହେନ୍ଦି ସାଙ୍ଗେ ଲାଲ। 3200 ରେ ଆସବା। କେତେ? 3200। 3200। ଦେଖୁନ୍, ଇଟା ବ୍ଲାଉଜ ପିସ୍ ନା ଆସେ। କଟନ ଧଡ଼ି ବାଲା ଏ, ଦେଖୁନ୍, ଇଥି ବ୍ଲାଉଜ ପିସ୍ ନାଇଁ ଆସେ। 3200 ଆସବା ଦେଖୁନ୍। ଇଟା ଥାନ ଡିଜାଇନ ନୁହେଁ ସେ, ଧଡ଼ି ବାଲା ଏ। କଲେକ୍ସନ 3200। ତାପରେ ଦେଖି। ଦେଖୁନ୍, କଲେକ୍ସନ ଦେଖୁନ୍। ଏଟା ଦେଖୁନ୍, 2300 ଟଙ୍କା। ଦେଖୁନ୍, ହାଫ ହାଫ ମଡେଲ, 2300। ଦେଖୁନ୍, ଇଟା ବି 2300 ପଡ଼ବା। ହେନ୍ତା ଏଇ ଥୋପିଟା, ଦୁଇ ଥୋପି ହେନ୍ତା 2300, 2500, 2700 ରେ ଆସବା। ତ ଆଜ୍ଞା, ଇ ପହେଲାଟା ଆମକୁ ଦାମ ବତାବେ? 4500। 4500। 3200। 3200। 5000। 5000। ଏଇ ତିନିଟା 6300, ଡବଲ ବର୍ଡର। ହଁ, ଆର୍ ସେ ମିଲନ ସପ୍ଟା? ମିଲନ ସପ୍ଟା 4500। 4500। ତ ଆଜ୍ଞା, ଆଉ କିଛି ଆମର ୟୁଟ୍ୟୁବ ଫ୍ୟାମିଲିକୁ ମେସେଜ ଦେବାକେ ଚାହୁଁଛନ୍? ଆଉ କିଛି ନା, ଚ୍ୟାନେଲ କେ ଆପଣଙ୍କର ଆଉ ଟିକେ ସବସ୍କ୍ରାଇବ କରୁନ୍। ହଁ। ଆଉ ଭିଉଅର୍ସ ବଢୁନ୍। ହେ ତରିକା। ଆଜ୍ଞା, ମୋର ଫଲୋଅର କେବେ ମିଲିୟନ ହେବେ? 1 ମିଲିୟନ। ବହୁତ ବହୁତ ଜଲଦି ହେବେ। ହେବେ ତ? ଚାલો, ଠିକ୍। ଏନ୍ତେ ଆପଣଙ୍କର ପ୍ୟାର ଆଉର ସପୋର୍ଟ ମିଲୁଥାଉ। ଜୁହାର ଆଜ୍ଞା, ଆମେ ବାହାରୁ ଯାଏଁ। ଜୁହାର। ଗୁଟେ ହପ୍ତା ପରେ ଫେର୍ ଭେଟ ହେବା। ସିଓର।